କାଁ କରି ନି ଆସବା? ହେ ହେନ୍ତା କରସି ବୋ, ଯେଭେ ବୁଦ୍ଧି କର୍ମା କହବୁ କି ନି, ହେ ନି ଆସନ୍। କେନ୍ ଗାଁ ଭାଗିଛେ କେନ୍? ବୋଲେ ଫୋନ୍ ଟିକେ ଲଗା ତ। ଫୋନ୍ ଟିକେ? ହଁ, ଲଗଉଛେଁ। ଇଏ ବେଟା ରେ, ଗାଡ଼ି ଗୁଡ଼ା ଗୁଟେ ଭି ନି ଆବାର୍ କାଏଁ ବୋ ଆଜକା? ଏନ୍ତା ହେଇଗଲା କାଏଁ ବୋ? ର, ଫୋନ୍ ଟିକେ ଆର। ଇଏ, ଭୋଜି ବାଲା। ରିଙ୍ଗ ହଉଛେ କି? ହଁ, ହଉଛେ। ହ୍ୟାଲୋ। ଆବେ ତରୁଣ, ଶଲା କାଲକା ଆଏମୁ କହଲୁ ଆଉ କେନ୍ତା ନି ଆସଲୁ ବୋ? ନା ବୋ, ଆଜକା ଭାରତ ବନ୍ଦ ହେ କାନା ବୋ? ହେ ବୋ, ଭାରତ ବନ୍ଦ ହେ ଯେ କେନ୍ସି ସାର୍ ଗାଡ଼ି ଗୁଡ଼ା ଜୁରେ ଦାଇ ନି ତ ସାଇକେଲ। ପଲେଇ ଆ। ର, ଯାଉଛେଁ, କାଏଁ କରି କାନ୍ଦୁଛୁ? ଆଜି ଇ ଜଙ୍ଗଲ ନା ସବୁ ସରଞ୍ଜାମ ପତର ଆନିକିରି ମରିଛୁଁ, ତୁଇ ଏଖେନ୍ ତକ୍ ନି ଆସୁ, କାଲ୍ କହିଥିଲୁ କାଜେ ଘିନ୍ ଆଏମୁ କହିକିରି। ଗାଡ଼ି ଗୁଡ଼ା ଗୁଟେ ଦେଖୁଛେଁ ର, ନାଇଁ ତ ଚାଲତେଲ୍ ହେଲେ ଯିବି ବୋ, ରେଡି କରିଥା ତ ତୁଇ। ଏକା ସାଙ୍ଗେ ଗଲେ ପହଞ୍ଚିବି ଠିକ୍ ଟାଇମ୍ ଥି। ଖାଇବାର୍ ବେଲେ ହେଲେ ପହଞ୍ଚିଲେ ଚଲବା, ରାନ୍ଧିଥ ନ। ର, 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 ରଖ, ଦେଖୁଛେଁ, ଚାଲତେଲ୍ ହେଲେ ନାଇଁ ତ ଉଡ଼ବି। ହଁ, ହଁ, ରଖୁଛେଁ। ସାଇକେଲ ଶୁଣୁଥିଲା, ଗାଡ଼ି ଗୁଡ଼ା ଗୁଟେ ହେଲେ ନି ଯିବାର୍ କାଏଁ ବୋ? କେନ୍ତା କରି ହେତା ଯେ, ଭାରତ ବନ୍ଦ ହେଇଗଲା ଠିକ୍ ଟାଇମ୍ ଥି। ଇ 10-15 କିଲୋମିଟର କେ ଚାଲି କରି ଯା କହିଲେ ଯେ ଗୋଡ଼ ହାତ ରହିଯିବା। ସାଇକେଲ ଶୁଙ୍କଲା ଗୁଟେ ହେଲେ ମିଲିଗଲେ ନି, ହେଇଯିତା। ଏ ସାଇକେଲ ଗୁଟେ ରେ। ୟା, ମିଲିଛେ। ଏ ଲୋକ୍ ନି ନ ରେ। କାହାର ସାଇକେଲ ଏ ଯେ? ଘରେ ଭାଗସି ଇଟା ନ ବେଲା ହେ। ପଲେଇ ଆଇଲେ ଫେର୍ ଗୋପା ଏ। ଏ, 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 କାହିଁ ଯାଉଛୁ? ହାଁ, ସାଇକେଲ ଧରିକିରି କାହିଁ ଯାଉଛୁ? ଗୁଟେ ଘିନବାର ଅଛେ ବୋ, ଏନ୍ତାଟା ଭଲ୍ ଅଛେ ବୋଇଲେ ଦେଖୁଥିଲି। ହଇ, ମୁଇଁ ସବୁ ଜାନଛେଁ, ସାଇକେଲ ଚୋର୍। ନି ଚୋରେଇ ହୋ, ଦେଖୁଥିଲି, ଭଲ୍ ଅଛେ ନା? ହଇ, ହଇ, ହଇ। ଯ ପଲା ହାଦି ଯ। ହଁ, ନାଇଁ ଯ ହାଦି। ବିହାଘରଟେ ହଉଛେ କାଁ ବୋ ଏନେ, ଦିଶେ ତ ଭିତର ଦି। ସାଇକେଲ ଶୁଙ୍କଲା ଗୁଟେ ମିଲଲେ ପଲାବି ହେଥି। ତୁମେ କିଏ? ମୁଇଁ ସେ ପିଲା ଘର ଦିନୁ ଆଇଥିଲି, ବର୍ତିଆ ତ, ବେଲେ ଟୁକେଲ ଘର ଦିନୁ ଟିକେ ଦେଖି ଆସି କହିଲି। ଓହୋ, ତୁମେ ବର୍ତିଆ ଆଡ଼ର। ଆରୁ ସେ ଆ ତ ରେ। ହଁ, ହଁ। ଦେଖ ତ, ଇ ପିଲାଟା କହୁଛେ ଯେ ବର୍ତିଆ ଆଡ଼ୁ ଆଇଛେ କହୁଛେ। ଆଏ, ସତେ ଇ ବର୍ତିଆ ଦିନୁ ଆଏ? ହଁ, ହେନ୍ତା ତ କହୁଛେ। ଆରେ, ତାକେ ଧର୍, ଜଲଦି ଧର୍। ଏ ହେ, ରହ, ରହ, କାଁ କରୁଛ ଇଟା? ହେଁ? ଛାଡ଼। ଏଟା ବିହାଘର ହେଇଛି। ଆଉ ଇଟା କାଣା ହଉଛେ? ଏଟା ମନ୍ଦିର ଦେଖବାର୍ ନି। ଓହୋ, ଇଟା ମନ୍ଦିର ବିହା ହଉଛେ କାଁ? ଏଟା ମନ୍ଦିର ବିହା ହଉଛେ ତତେ ଲାଗୁଛେ? ଫୁକଟିଆ ଖାଇବାର୍ ଲାଗି ସଭେ ପଲେଇ ଆସନ୍। ଭାଗ! ଭାଗ! ଏ ବେଟା ରେ, ଇନା ବି ମାର୍ ଖାଇ ଯାଇଥିତି। ଭଲେ ଟୁକେଲ ଗୁରା ଥିଲେ, ପିଲା ଗୁରା ଥିଲେ, କମ୍ ମାର୍ ନି ପଡ଼ିଥିତା। ଭାଗସି, ଏ ଘରଟେ ଅଛେ ରେ। ଏ ବେଟା ରେ, ନା କାଣା ଲେଖା ହେଇଛେ ଦେଖ, ଡରି ଯିବୁ। ଡକ୍ଟର ବିଷଧର ନାଗ। ଡାକ୍ତର କି ସାପ୍ ଏ ବୋ? ତାର୍ ନାଁଟା ଦେଖ ତ। ଆଇଡିଆ ଗୁଟେ ଆଇଛେ ବୋ। ଏ ଡାକ୍ତର କେ ଯେସେ ଠକବି, ହେତାର୍ ସଙ୍ଗେ ପଲାବି। ଇଟା ନ ମଉକା ଅଛେ। ଯଁ ଠକି କରି ନେମା। ଗୁଠେ କି ହେନି ଦିଶବାର୍। ଓହୋ, ଠାନ ଗୁଟେ କିଏ କାଣା ଖୁଡୁର ଖାଡାର କରସି ବୋ। ଲଟା ଲୁଟି ଘିଚୁଥିବା, ଦେଖି ଦେଖ। ନା ବୋ ହେ, ଓ ହେ, ଶୁନୁଛୁ କାଁ? କାଁ ହେଲା? ଡାକ୍ତର କେ ଟିକେ କହିଦେବୁ ଯା ତ। କାଁ ହେଲା କହନ? ଡାକ୍ତର କେ ଡାକବୁ, ତୁଇ ଚାକର ଗୁଟେ, ମୋର୍ ସଙ୍ଗେ କଥା ଲାଗ୍ସି। ତୁଇ ତ ନୌକର ହବୁ, ତତେ କହିଲେ କାଁ କାମ ଦେବା? ଡାକ୍ତର କେ ଡାକବୁ ଯା। କାକେ ନୌକର କହୁଛ? ମୁଇଁ ଡାକ୍ତର ଏ। ଫେର୍ ମୁଇଁ ଏ କହ ଶୁନାବୁ। ଡାକ୍ତର କେ ଡାକବୁ, ମଜାକ ନି କର। ଏ ବୋ ଡାକ୍ତର ମୁଇଁ ଏ, କାଁ ହେଲା ଯେ ଜଲଦି କହ। ହେଁ, ତୁମେ ଆଉ କାଁ ଆଜ୍ଞା? ମୁଇଁ ଯେ ତୁମକେ ଚାକର ଭାବି ଦଉଥିଲି, କାମ କରୁଥିଲ ବୋଲି। ନିଜର କାମଟା ନିଜେ କରବାର କଥା, ବଡି ଭଲ୍ ରହେବା। ହଉ ଚଲ ଚଲ, କାଁ ହେଲା ଯେ ଆଇଥିଲ ଯେ, ଚଲ। ହଉ, କାଁ ହେଲା ଯେ କହ, କାଣା କହୁଥିଲ ଯେ? ଚଲ ହୋ, ଜଲଦି, ସିରିୟସ୍ ଅଛେ ପେସେଣ୍ଟ ଗୁଟେ, ଦେଖବ। ନା ବୋ, ଆଜ୍ ଭାରତ ବନ୍ଦ ବୋ, କାଁ ଏନ୍ତା ଯିବୁ ଇଟା? ସବୁଆଡ଼େ ପୁଲିସ୍ ଅଛନ୍ ଆଉ। ଗାଡ଼ି କେ ହେଲେ ବାହାର କର, ଯିମା। ମୋର୍ ଗାଡ଼ି ତ ବର୍ଷେ ହେଲାନ, ମୁଇଁ ଗ୍ୟାରେଜ୍ ନେ ଦେଇ ଦେଇଛେଁ, ପଡ଼ିଛେ ଏନେ। ସାଇକେଲ କେ ହେଲେ ବାହାର କର। ଗାଡ଼ି ଘିନଲୁ ଦିନ ତ ମୁଇଁ ସାଇକେଲ ବଗେଇ ଆଜ୍ଞା, 2 ବରଷ 3 ବରଷ ହେଇଗଲାନ। ହଁ ଯେ ଯିମା, ମୁଇଁ ହେଲେ ବଘେଇ ନେବି। କମ୍ କରିଦେବ ପଛେ ପଇସା। ଯେ କେତେ ଲେଖା ଫିସ୍ ନେସ ଆଜ୍ଞା? ଇ ଅଲଗା ଗାଁକେ ଗଲେ 500 ଟଙ୍କା ନେସି। 200 କମ୍ କରିଦେମା, ମୁଇଁ ବଘେଇ ନେବି ବେଲେ। ହଉ ତେନେ ମୁଇଁ ବେଗ୍ ପତର୍ ଧରସି, ସୁଜା ଆସ। ହେତ୍କି ସବୁ ନି ଲାଗେ, ହେନେ ସବୁ ରେଡି ଅଛେ, ଚଲ ନ ଖାଲି। ବାହାର କର ସାଇକେଲ କେ। ଶୁନ ତ ଆଜ୍ଞା, ଶୁନ। ଇ ହମର ଯଉନ୍ ଯଉନ୍ ପେସେଣ୍ଟ ମରିଯିବା ହେଲେ କେତେ ଫିସ୍ ନେବ? ଆମର ଯଉନ୍ ଯଉନ୍ ମରିଯିବା ହେଲେ ବେଶୀ ପାନ୍ ପୁଡ଼ିଆର ପଇସା ଦେବ, 50 ଟଙ୍କା ଦେଲେ ହେଲେ ଚଲବା। ହଁ ଆଜ୍ଞା, ଚଲ ତନେ, ବାହାର କର, ଜଲଦି ଯିମା। ଧର ବୋ, ଏନ୍ତା ସାଇକେଲ ଦେଖ, ଚଲେଇ ଚଲେଇ ଯାଉଛୁ କି ନି ଦେଖ। କାଁ ଆଜ୍ଞା ଡାକ୍ତର ହେଇଛ, ଏନ୍ତା ସାଇକେଲ ରଖିଛ? କାଁ କରବି, ଗାଡ଼ି ଯେନ୍ ଦିନୁ ଘିନଲୁ, ଇଟା ତ ପଡ଼ି ରହିଛେ ନ, କାଁ କରମା, ଚଲ। କାମ ହେଇଥି ବନିଯିବା। ଚଲ ତନେ, ବହା। ମତେ ବସେଇକି ଦିଅ ହୋ। ଶୁନ ତ। ହେ ବାଟେ ନି ଯାଉଁ, ଆଦି ପୁଲିସ ପୁଲିସା ଛେକିଥିବେ। ଭାରତ ବନ୍ଦ ନା? ହଁ। ଇ ବାଟେ ଭାଗୁ, ମୁଇଁ ଦେଖିଛେଁ, ଇଦି ସର୍ଟକଟ ଅଛି। ହଁ, ଚଲ। ଓଏ, କେନ୍ କେନ୍ ଜଗା ଆଡ଼େ ନିଆ ନୁବ, ମତେ ଡର ଲାଗାନ ଇନେ, କାଁ କାଣା ଥିବେ ଭାଇ। ଏ ଡରନି, ଇଟା ମୁଇଁ ଦେଖିଛେଁ, ସର୍ଟକଟ ରାସ୍ତା ହେ। ହେଦି ଗଲେ ପୁଲିସ ପିଟବେ। ଚଲ, ଚଲ, ଚଲ। ଲୋକ ବସିଥିବେ, ପଡ଼ି ପୁଡ଼ା ଗଲେ ଫେର୍। ଉଠ, ଉଠ, ଉଠ। ଉଠ ହୋ, ହେଦି ପେସେଣ୍ଟ ମରିଯିବେ, ଏଇଠି ଆସ। ଆବୋ, ଯେତ୍କି ସୁନା ରୂପା ଧରିଛ ବେ ଦେବୋ, ଗଡ଼ି ଗୁଡ଼ା, ପଏସ ପୁସା ସବୁ ଦେ। କିଏ ହୋ ବେ, ତୁଇ କିଏ ଆଉ? ଇ ଜଙ୍ଗଲର ମୁଇଁ ଡାକୁ ଆବୋ, ଖାଅ ନି ପଇ, ଡାକୁ ହେଁ। ଇଏ, ତୁଇ ଡାକୁ ଆଉ? ଆଉ ଡାକୁ ହେଁ। ନା ବୋ, ତୁଇ ଡାକୁ ଆଏ କହେସୁ ଯେ ତୋର ବନ୍ଧୁକ କାଇଛେ କି କାଣା ଧରିଛୁ? କିଛି ନି ଧରି, ପହିଲ ପହିଲ ଡାକୁ ନଛେ, ଏଟା ଟିକେ ଟ୍ରେନିଂ ନଉଛେ। ଦେଖ ହେନ୍ ଦେ ତୋର କାଁ କାଣା ଧରିଛୁ ଯେ, ମୁଇଁ ଡାକୁ ହେଁ। ତୁଇ କାଁ କାଣା ଧରିଛୁ ଯେ ବାହାର କରିଦେ। ପର୍ସ ପୁର୍ସା କାଁ କାଣା ଧରିଛୁ ଯେ। କିଛି ନି ଧରି। ଚଲ୍, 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 ସାଇଡ୍ ହଟ୍। ଆମର ଯିବାର ଅଛେ, ପେସେଣ୍ଟ ମରିଯିବେ ଏଖେନ୍। ମରିଗଲେ କେନ୍ତା କରବୁ? ହଁ, ଯାଅ, ଯାଅ ଆଜ୍ଞା, ମୁଇଁ ତୁମର ସଙ୍ଗେ ସଙ୍ଗେ ହିଁ ଯାଅ, ଯାଅ। ତୋକେ କିଏ ସାମିଲ କରବା ଦେ, ଭାଗ। ନା ବୋ, କେନ୍ କେନ୍ ଦିନ ଆଲୁ, ଏଖେନ୍ ଜଙ୍ଗଲ ତ ପାର ହେଲା, ଏଖେନ୍ ପିଚୁ ରୋଡ ପଳେଇ ଆଲା ଯେ। ଆଜ୍ଞା, ପହଞ୍ଚି ଗଲୁ, ଆର୍ ଟିକେ ମିନିଟ୍ ରହ। ଚଲ ତେନେ। ରହ, ଫୋନ୍ ଟିକେ ଆଲା ନ ଲେଖି ଲାଗ୍ସି। ହ୍ୟାଲୋ। ହେଁ? ପେସେଣ୍ଟ ମରିଗଲା? ଲେ ଆଜ୍ଞା, ଶୁନତ ତ, ପେସେଣ୍ଟ ତ ମରିଗଲେ। ଏଖେନ୍ ଆଉ କାଁ କରି ଯିମା? ତୁମେ ପଲ। ନି, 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 ଯାଇଛୁ ବୋଲେ ଦେଖି ତ ଆଏମା ଟିକେ। ନାଇଁ ହୋ, ଏଖେନ୍ କାନ୍ଦ ଗାଗା କରୁଥିବେ ହେନେ, କେତେ କଥା ହେଇଯିବା। ତୁମେ ଧର ତ 50 ଟଙ୍କା, ଯାଅ। ହାଦେ, ମୁଇଁ ଆଇଲି ଏତ୍କି ଦୂର, ତୁଇ ଆନଲୁ। ଆଉ ଫେର୍ ଏଖେନ୍ ମୁଇଁ ବାଟ୍ ନି ଦେଖି କେନେ ବନା ହେଇଯିବି, ତୁଇ ନେଇ ଛାଡ଼ବୁ ହେଲେ କାନ? ଆଜ୍ଞା, ପିଚ୍ ରୋଡ ଥି ପଲ, ଏଖେନ୍ ପୁଲିସ ବି ନି ଥିବେ। ଧର ତ 100 ଟଙ୍କା, ଯାଅ। ହଁ, ଦେ। ଯା ହୋ, ପହଞ୍ଚି ତ ଗଲି ଓ। ରହ, ଫୋନ୍ ଟିକେ କର୍ମା, କେନ୍ତା କେତେ ଦୂର ଗଲା ଯେ ଭୋଜିର କଥା। ଓ, ତରୁଣ ନି ଆସଲା, ଆମେ ରାନ୍ଧି ବାଢ଼ି କରି ବି ସାରିଦେଲୁ। ନା, ନା, ଫୋନ୍ ଯାଉଛେ। ତରୁଣ। ହଁ, ହ୍ୟାଲୋ। ହ୍ୟାଲୋ। ତରୁଣ, କେତେ ଦୂର? ଆରେ, ପହଞ୍ଚି ଗଲି। ହଁ, ହଁ, ଇନେ ଆମେ ଇ ରୋଡ ତରାନେ ଅଛୁ। ଠିକ୍ ଅଛେ, ଯାଉଛେଁ। ପହଞ୍ଚି ଗଲାନ। କେନ୍ ଛେ ବୋ, କେନ୍ ଛେ ଦିଶୁଛେ? ଚଲ।